ହାଇ ଫ୍ରେଣ୍ଡ, ଆପଣମାନକେ ତୁଷାର ପିଙ୍କି ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ମୁଇଁ ପିଙ୍କି ଆଜିର ଏଇ ନ୍ୟୁ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଭାବୁଛେଁ ଭିଡ଼ିଓଟା ଆପଣମାନେ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ ଆଉ ଭିଡ଼ିଓ କେମିତି ହେଇଛି କମେଣ୍ଟ ଦ୍ୱାରା ନିହାତି ଜଣେଇବେ। ଯଦି ଚ୍ୟାନେଲରେ ନୂଆ ଆସିଥିବେ ନା, ତ ପ୍ଲିଜ୍ ଚ୍ୟାନେଲକେ ଟିକେ ଲାଇକ୍, ସେୟାର, କମେଣ୍ଟ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡ଼ିଓଟାକେ ଲାଷ୍ଟ ପର୍ଯ୍ୟନ୍ତ ନିହାତି ଭାବରେ ଦେଖିବେ। ଏଠି ନା ମୋର୍ ଭଉଣୀ ବାହାଘର ଦିନର ଭିଡ଼ିଓଟା ଥିଲା ଏଇଟା। ଏଇଟା ଆମେ ସମସ୍ତେ ସବୁ ଭଉଣୀମାନେ ମିଶିକି ଆଉ ସବୁ ଯେତେ ଗେଷ୍ଟ ପତର ଆସିଥିଲେ ସେମାନେ ନା, ଆମେ ଏଇଟା ସବୁ ନା ପାଣି ପଲଟି ଯାଉଛୁ। ଆମର ଆଡ଼େ ପାଣି ପଲଟି ଗୋଟେ କହେସନ୍, ଯେନ୍ ପାଣିଟା କି ନା ପୋଖରୀରୁ ଅଣା ହେସି ଆଉ ସେଥିରେ ନା ସେଟା ଝିଅକେ ବାଡ଼ୁଅ ପାଣି ବି ଦିଆହେସି ଆଉ ସମସ୍ତଙ୍କର ଘରୁ ଚେଞ୍ଜ ବି, ମାନେ ଚାର୍ ପାଞ୍ଚ ଜଣଙ୍କର ଘରୁ ପାଣି ଚେଞ୍ଜ କରିକି ଅଣାହେସି। ଯେନ୍ଟା ପୋଖରୀରେ ଅଣାହେସି ନା, ସେ ପାଣି ଦିଆହେସି ତାଙ୍କର ଘରେ, ଆଉ ତାଙ୍କର ଘରୁ ନା ନୂଆ ପାଣି ନିଆହେସି ଆଉ ଏମିତି କରସନ୍। ତ ଏଇଟା ଆମେ ନା ଫୁଲ୍ ମସ୍ତିରେ ସବୁ ଭାଇ ବହେନ୍। ଆମକେ ତ ଡ୍ୟାନ୍ସ ଆସେ ଏକା ନେଇ, କିନ୍ତୁ ଯାହା ଯେନ୍ତା ବି ଯେ ଯାଣା ପାରଲା ନା, ଏଇଟା ଡ୍ୟାନ୍ସ କରି କରି ସମସ୍ତେ ଚାଲୁଛନ୍। ଗୀତ ଜାଣା ବି ବାଜୁଥାଉ, କିନ୍ତୁ ଷ୍ଟେପ୍ ଜାଣା ବି ହେଇଥାଉ, କିନ୍ତୁ ସବୁ ଭାଇ ବହେନ୍ ଆମେ ନା ବହୁତ ମସ୍ତି କନୁ। ପୁରା ଗାଁର ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ନା ନାଚି ନାଚି ଗନୁ ଆଉ ବହୁତ ବଢ଼ିଆ ବି ଲାଗଲା। ମୁଇଁ ତ ବିଲକୁଲ ବି ମତେ ଡ୍ୟାନ୍ସ କରି ନାଇଁ ଆସେ, କିନ୍ତୁ ନା ସମସ୍ତଙ୍କେ ଦେଖିକି ନିଜକେ କଣ୍ଟ୍ରୋଲ ବି କରି ନାଇଁ ହେଲା। ତ ଏଇଟା ନା ପୁରା ଫୁଲ୍ ମସ୍ତି କରି କରି ଆମେ ଯାଉଛୁଁ, ଭାଇ ବହେନ୍ ମାନେ ସବୁ। ଆଉ ନା ଯେ ବାହା ହେଇଥିବା ସେ, ମାନେ ଯାର ବାହାଘର ଥିବା, ସେ କାଁ କାଜେ ନାଇଁ ଆସନି ବୋଲିକି ମନେ ନା ଦୁଃଖ କରବା। ଆମେ ନା ଏତେ ମସ୍ତି କନୁ ଯେ ନାଇଁ କୁହନି। ଆଉ ନା 4-5 ଦିନ ହେଲା ନା, ରାତିରୁ ତ ରାତି 9ଟା 10ଟା ତ ନାଇଁ, ତାନୁ ଅଧିକା 12-1 ବଜେ ପର୍ଯ୍ୟନ୍ତ ଆମର ମସ୍ତି ଚାଲିଛି। ଆଉ ଏଇନେ ନା ଆମେ ହଜବେଣ୍ଡ ୱାଇଫ୍ ବି ଟିକେ ଡ୍ୟାନ୍ସ କରିଦେନୁ। ତାପରେ ଏଇଟା ଘରକେ ପଲେଇ ଆସିଲା ପରେ ନା ଆମେ ପୁରାପୁରି ହେଇଯାଇଥିନୁ ହଇରାଣ। ତ ଟିକେ ଏଇଟା ଆମେ ନା ଫଟୋ ଫଟା ଟିକେ ଉଠେଇ ଦେସୁଁ କହିନୁ, କାହିଁକି ନା ଶାଢ଼ୀ ବି ଚେଞ୍ଜ କରବାର ଥିଲା ହଳଦୀର। ଆଉ ହଇରାଣ ନି, କେତେ ଦୂରରୁ ଆସିଲା ପରେ ନା ଆଉ କିଛି ବି କରବାର୍ ଲାଗି ବିଲକୁଲ ଇଚ୍ଛା ନାଇଁ ଲାଗୁଥାଇ। ମାନେ ଏତେ ଦୂର ନାଚି ନାଚି ଯିବାଟା, କେଭେ ନାଇଁ ନାଚିଥାଇ, ଫାଷ୍ଟ ଟାଇମ୍ ନାଚିକି ଯିବାଟା। ତ ସେଥିର୍ଲାଗି ଏକା ନା ହଇରାଣ ଲାଗୁଥିଲା। ତ ଏଇଟା ଆମେ ନା ଟିକେ ଫଟୋ ସୁଟ୍ଟାକେ କରି କୁରା ଦେନୁ ହଳଦୀ ହୁଲଦା ଲଗେଇ ସାରିଲା ପରେ। ମୋର ଆଜିର ଭିଡ଼ିଓରେ ଏତିକି। ଭିଡ଼ିଓଟା ଆପଣମାନଙ୍କୁ କେମିତି ଲାଗିଲା, କମେଣ୍ଟ ଦ୍ୱାରା ନିହାତି ଜଣାବେ। ଆଉ ଚ୍ୟାନେଲରେ ଯଦି ନୂଆ ଆସିଥିବେ ନା, ତ ପ୍ଲିଜ୍ ଚ୍ୟାନେଲକେ ଟିକେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡ଼ିଓଟାକେ ଲାଷ୍ଟ ପର୍ଯ୍ୟନ୍ତ ନିହାତି ଭାବରେ ଦେଖିବେ।